Hello guys, welcome back to ମୋର ଫେର୍ ଗୁଟେ ନୂଆ ବ୍ଲଗ୍ ଭିଡିଓ ଥି। ମୁଇଁ ଆପଣମାନଙ୍କର ଏସ୍କେ ବ୍ଲଗର୍, ସବୁଆଡ଼େ ମୋର ଚାର୍ ପାଞ୍ଚଟା ଲଭର୍। ତ ସକାଲୁ ସକାଲୁ ଉଠଲି, 4 ବାଜିଛେ ଆଉ ଉଠଲି ମସ୍ତ ଆଉ ପାଏନ୍ ପୁନା ଟିକେ ପିଇସି। କାଏଁଯେ କି ପାଏନ୍ ପିଇବା ଜରୁରୀ ଏ। ପାଏନ୍ ଯଦି 1-2 ଲିଟର ପିଇବ ସକାଲୁ ସକାଲୁ ଉଠିକରି, ତ ଲାଟ୍ରିନ୍ କ୍ଲିୟର ଯିବା। ତ କାଏଁଯେ କି ଜିମ୍ ଯିମା ଭାଇ ଆଜିନୁ, ତ ଜିମ୍ ଯିବା ଆଗରୁ ପେଟ୍ଟା କ୍ଲିୟର କରବା ଜରୁରୀ ଏ। ତ ପାଏନ୍ ପିଇବ ତ ସକାଲୁ ଲାଟ୍ରିନ୍ଟା ଟିକେ କ୍ଲିୟର ଯାଏସି। ତ ଚଲ ଯିମା, ଲାଟ୍ରିନ୍ ଫାଟ୍ରିନ୍ ବସ୍ମା ଆଉ କଥାବାର୍ତ୍ତା ହେମା। ତ ଚଲ ଯାଏସି ମୁଇଁ ତଲକେ, ଏବେ ଛତ୍ ଉପରେ ଅଛେଁ। ତ ଚଲ ତଲ୍ ଉପରକେ ଯାଇକରି ଦେଖୁଛେଁ। ତ ଆସଲି, ରେଡି ଫେଡି ହେଲି, ବ୍ରସ୍ ଫ୍ରସ୍ କଲି, ସବୁ ସରାଲି କାମ୍, ଆଉ ମୁହଁ ମୁହାଁ ଟିକେ ପୁଛି ପୁଛା ହେସି ଆଉ ଜିମ୍ ଯିବା ଲାଗି ରେଡି ହେମା। ତ ଚଲ, ଭିଡିଓକେ ଲାଷ୍ଟ ତକ୍ ବନେଇ ରହ, କାଣା କେନ୍ତା କରମି ସବୁ କିଛି ଦେଖାମି ଆଜିର୍ ଭିଡିଓରେ। ଆଉ କିଛି ଟିପ୍ସ ଦେମି, ଯେନ୍ଟା କି ଆପଣମାନେ ଆପ୍ଲାଏ କରିପାରବେ। ଆଉ ମୋର୍ ଭିଡିଓ ତ ଏବେ ଡେଲି ଆଇବା। ତ ଭାଇ, ଇଟା କଦେଲ ଫଦେଲ, ବ୍ରେଡ୍ ଫ୍ରେଡ୍ ଟିକେ ଖେଇ ଦଉଛେଁ ଜିମ୍ ଯିବା ଆଗରୁ, କାଏଁଯେ କି ଏନର୍ଜି ଥିବା ବେଲେ ତ ଉଠେଇ ପାରବ ଡମ୍ବଲ୍ସ ଫମ୍ବଲ୍, ଯେତେ ବି ଓଜନ ଜିନିଷ୍, ନାଇଁ ହେଲେ ଏନର୍ଜି ନାଇଁ ଥିବା ତ ହାତ୍ ଗୋଡ଼ ମଲକି ଯିବା। ତ ସେଥିର୍ଲାଗି କିଛି ନା କିଛି ଟିକେ ଖେଇ ପାରବ। କଦେଲ ବ୍ରେଡ୍ ଟିକେ ମୁଇଁ ଖେଇ ଦଉଛେଁ। ଚନା ଫନା ତ ସରିଯାଇଛେ ମୋରଟା ଆଜି, ତ ଚନା ଫନା କିଛି ନାଇଁ ଖେଇନା। ତ ଚନା ଫନା ଆପଣମାନେ ଖେଇ ପାରବେ, ହେଲେ ମୋର୍ ନାଇଁ ଯେନ୍ଟା ଅଛି ଏଇଟା ମୁଇଁ କାମ୍ ଚଲେଇ ଦେସି। ଆଉ ଚାଲ, ଖେଇ ଖୁଆ ସାରସି ଆଉ ଆପଣମାନକେ ଦେଖଉଛେଁ। ତ ଗାଇସ୍, ମୁଇଁ ପୁରା କିଛି ଏନ୍ତା ହିଁ ଖାଏସି, କାଏଁଯେ କି ଛୋଟ୍ ଛୋଟ୍ କରି କଦେଲକେ ବ୍ରେଡ୍ ଉପରେ କାଟି ଦେସି ଆଉ ତାର୍ ଉପରେ ଆଉ ଗୁଟେ ବ୍ରେଡ୍ ଦେଇକରି ଖେଇ ଦେସି। ଟିକେ ଭଲ୍ ଲାଗ୍ସି ଖାଇବାର୍ ଲାଗି ବି ଆଉ ଖେଇ ବି ହେସି। ଶୁଖା ଶୁଖା ବ୍ରେଡ୍ ଖେଇନି, କିଛି କ୍ରିମ୍ ଫ୍ରିମ୍ ନାଇଁ ଲଗାଏ ମୁଇଁ, କିଛି ନାଇଁ ଲଗାଏ, ବଟର୍ ଫଟର୍ କିଛି ନାଇଁ ଲଗାଏ, ଏନ୍ତା ଏକା ଖାଏସି ନର୍ମାଲ୍। ଆରୁ କଦେଲ ଗୁଟେ ଏକ୍ସଟ୍ରା ଖେଇ ଦେସି ଆଉ ଯାଏସି। ତ ଫାଇନାଲି ଗାଇସ୍, ମୋର୍ ଖାନା ପିନା ସବୁ ସରିଗଲା। ତ ଚାଲ ଯିମା ଏବେ ଜିମ୍। ତ ଏଇଟା ଦେଖିପାରୁଥିବ, ମୋର୍ ବେଗ୍ ଫେଗ୍ ଅଛେ ଇନ, ପାଏନ୍ ବୋତଲ, ରୁମାଲ, ଟାୱଲ ଫାୱଲ ସବୁ କିଛି ଅଛେ, ଯେନ୍ଟା କି ଜିମ୍ ରେ ଜରୁରୀ ସାମାନ। ତ ଚାଲ ବାହାର ଆସି ମୁଇଁ ଆଉ ମୋର୍ ସାଙ୍ଗ ଗୁଟେ ସେନ ୱେଟ୍ କରଛନ୍, ତାକର୍ ଘର୍ ପାଖକେ ଯିମା। ଆଉ ଚାଲ ଯାଏସି, ମୁଇଁ ଏଇଟା ତ ଛତ୍ ଉପରେ ଅଛେ, ତଲକେ ଯିମା ଆଉ ସେ ପାଖକେ ଯିମା ଆଉ ତାପରେ ଜିମ୍ ଯିମା। ତ ଚାଲ, ଘରୁ ମୁଇଁ ବାହାରି ଗଲି ଆଉ ସେମାନଙ୍କର ପାଖକେ ଯାଇକରି ଦେଖଉଛେଁ ଆପଣମାନକେ। ତ ଗାଇସ୍, ଆମେ ବାହାରି ଗନୁ ବାଇକ୍ ରେ ବସିକରି ଯିବା ଲାଗି ଜିମ୍। ତ ଅନ୍ଧାର ଅନ୍ଧାର ଅଛେ ତାଲି, କାଏଁଯେ କି ସକାଲ ଭଲସେ ନାଇଁ ହେବାର୍ ତାଲ, ତ ସବୁଆଡ଼େ ଅନ୍ଧାର ଅଛେ। ତ ଯିମା ଭାଇ, କେଁ କର୍ମା, ଯିବାକେ ତ ପଡ଼ବା ଏଖା। ଯେତେ ଜଲ୍ଦି ଉଠବ ସକାଲେ ସେତେ ଭଲ୍ ଏ, ସେଥିର୍ଲାଗି ଜଲ୍ଦି ଉଠିକରି ମର୍ଣ୍ଣିଂ ୱାକ୍ ଯିବାର୍ ଜରୁରୀ ଏ। ଘରେ ବି କର ସେଟା, କାଏଁଯେ କି ନିଜର୍ ବଡି ଲାଗି, ମାଇଣ୍ଡ ଲାଗି, ସବୁ କିଛି ଲାଗି ଠିକ୍ ଏ। ତ ନେକ୍ସଟ ଆଉ ଗୁଟେ ଭିଡିଓରେ ଭଲ୍ ଭଲ୍ ଟିପ୍ସ ମାନେ ଦେବି, ଯେନ୍ଟା କି ମୋର୍ ଥି ଆପ୍ଲାଏ କରିଛେଁ, ଯେନ୍ଟା ମତେ ବହୁତ ଭଲ୍ ଫାଇଦା ହେଇଛେ, ତ ସେଟା ମାନେ ଦେମି। ତ ଦେଖିପାରୁଥିବ, ଭିଉ ପୁରା ଜବରଦସ୍ତ ଅଛେ ସନ୍ଧ୍ୟା ବେଲା, ଏ ସକାଲ ପାପଇର, ଆଉ ମସ୍ତ ଲାଗୁଛେ, ଥଣ୍ଡା ଥଣ୍ଡା ପବନ ବି ଆସୁଛେ। ତ ଚାଲ, କିଛି କଥା ନାଇଁ, ଜାଦା କଥାବାର୍ତ୍ତା ତ ମୁଇଁ ହେଇ ନାଇଁ ପାରେ, ତ ଜିମ୍ ଯିମା ଡାଇରେକ୍ଟ, ଆଉ ସେନ କିଛି ଦେଖାମି। ତ ଆମେ ଫାଇନାଲି ପହଞ୍ଚି ଯିମୁ ଜିମ୍ ଏବେ। ତ ଏଇଟା ଆମେ ପଲେଇନୁ ଆମର ଜିମ୍, ଏସ୍ ଫିଟନେସ୍ ରାଜଖରିଆର। ତ ଭାଇ, ମୁଇଁ ଇନ ଆଏସି, ତ ଚାବି ଆନ୍ନୁ ନା, ଆଉ ଏବେ ଖୋଲାଖୋଲି କର୍ମୁ, ଆଉ ଭିତର୍ ଯିମା, ଚାଲ। ତ ଗାଇସ୍, ଫାଇନାଲି ଖୁଲି ଖୁଲା କରି ଏନୁ ଲାଇଟ୍ ଫାଇଟ୍ ସବୁ ଅନ୍ କରସୁଁ। ଏଇଟା ସବୁ ଦେଖି ପାରୁଥିବ, ସବୁ ମସିନ୍ ଫସିନ୍ ମାନେ ଅଛି। ଆଉ ଚାଲ, ଲାଇଟ୍ ଫାଇଟ୍ ଟିକେ ଅନ୍ କରିଦେସୁଁ, ଆଉ ତାପରେ ଝରକା ଫରକା ଖୁଲି ଖୁଲା କରି ସବୁ ରେଡି କରି କରି ତାପଛେ ଆମର ଏକ୍ସରସାଇଜଟା କର୍ମା। ତ ମୁଇଁ ଯାଏସି, ଲାଇଟ୍ଟା ଚଲେଇ ଦେସି। ଗାଇସ୍, ଆଜି ମୋର୍ ଲେଗ୍ ଅଛେ, ଲେଗ୍ ଆଉ ସୋଲ୍ଡର ଟିକେ ମାରବାର୍ ଅଛେ, ତ ଏଇ ଦୁଇଟା ମେସିନ୍ ରେ ମାରବି ଆଉ ଡମ୍ବଲ୍ସ ଫମ୍ବଲ୍ସ ରେ ମାରବି। ତ ଚଲ ଦେଖାସି, ତାର୍ ଆଗରୁ ୱାର୍ମ ଅପ୍ ଜରୁରୀ ଏ। ତ ୱାର୍ମ ଅପ୍ ମୁଇଁ ସାରି ଦେସି ଫଟାଫଟ, ଆଉ ତାପରେ ଯିମା। କାଏଁ କି ଯଦି ୱାର୍ମ ଅପ୍ ନାଇଁ କରବ ତ ଫ୍ରାକ୍ଚର ହେବାର୍, ମଲକବାର୍, ଇ ସବୁର ଚାନ୍ସ ଥିସି। ତ ଫାଷ୍ଟ ପହଲା ସବୁ ବଡିକେ ଫ୍ରି କରବ, ଗରମ କରବ, ୱାର୍ମ ଅପ୍ କରବ, ତାପରେ ଯାଇକରି ଜାଣା ବି କରବାର୍ ଅଛେ ଏକ୍ସରସାଇଜ କରିପାରବ। ତ ମୁଇଁ ତ ଇନ ଏକ୍ସରସାଇଜ କରବାର୍ ଆଗରୁ ୱାର୍ମ ଅପ୍ କରୁଛେଁ, ହେଲେ ଇନ ଆପଣମାନକେ କିଛି ଗୁଟେ କଥା କହବି। ତ ଭାଇ, ବହୁତ ଲୋକ୍ ବହୁତ କଥା କହମେ, ବହୁତ ଇଟା ସେଟା କରମେ, ତ କାହାର କଥା ଶୁନବାର୍ ନାଇନ। ନିଜର ହିସାବରେ ନିଜେ ରହ, ଆଉ ଭଲସେ ରହ, ବିନ୍ଦାସ ରହ, ଖୁସିରେ ରହ ସବୁବେଲେ। ଆଉ ନିଜକେ ଜାଣା ଲାଗୁଛେ ସେଟା କର, କାଏଁ ଯେ କି ଲୋକର୍ ସାଙ୍ଗେ କିଛି ମତଲବ ନାଇନ। ନିଜେ ଖୁସି ରହବାରଟା ଶିଖ, ବିନ୍ଦାସ ରହବ, ଲାଇଫରେ ସବୁଦିନ ଲାଗି ଖୁସିରେ ରହବ। ତ ମୁଇଁ ସବକର୍ ସବୁ କିଛି ଛାଡ଼ି କରି ନିଜେ ଯେନ୍ତା ରହମି ସେଟା ମୁଇଁ ଶିଖି ସାରିଛେଁ। ତ ଆପଣମାନକେ ବି ଏବେ ଡେଲି ବ୍ଲଗରେ କିଛି ଟିପ୍ସ ଆଣ୍ଡ ଟ୍ରିକ୍ସ ମାନେ ଦେଇକରି ଆପଣମାନଙ୍କର ସାଙ୍ଗେ ସବକର୍ ସାଙ୍ଗେ ମିଶିକରି ଆଗକେ ବଢ଼ବାର୍ ଲାଗି କୋସିସ୍ କରୁଛେଁ ମୁଇଁ। ତ ଆଗକେ ମୋର୍ ଭିଡିଓ ମାନେ ଦେଖୁଥା, ତ ଆଗକେ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ମାନେ ଟିକେ କରୁଥିବ, ତାକି ମୁଇଁ ଆର୍ ଭଲ୍ ଭଲ୍ ଭିଡିଓ, ମୋଟିଭେଟ୍ ଭିଡିଓ ମାନେ ବନେଇ ପାରବି ଆଉ ମୁଇଁ ନିଜେ ବି ମୋଟିଭେଟ୍ ହେବି। ତ ଚାଲ, ମୋର୍ ଏକ୍ସରସାଇଜ ଫେକ୍ସରସାଇଜ, ୱାର୍ମ ଅପ୍ ମାନେ ସବୁ ସରାସି ଆଉ ଲେଗ୍ ଫେଗ୍ ମାରସି ଆଉ ତା ପଛେ ଦେଖୁଛେଁ। ତ ଫାଇନାଲି ଗାଇସ୍, ଆମର ୱାର୍କଆଉଟ ସବୁ ସରିଗଲା, ଏକ୍ସରସାଇଜ ସବୁ ସରଲା, ଆଉ ଏବେ ଆମେ ଘର୍ ଯିବାର୍ ଲାଗି ରେଡି ହେଇଗନୁ। ଆଉ ଚାଲ ଘର୍ ଯିମା, ଚାବି ଫାବି ଦେଇଦେନୁ ଆଉ ଆମେ ଇଟା ବାହାରି ଯାଉଛୁଁ ଘର୍ ଯିବାର୍ ଲାଗି। ତ ଫାଇନାଲି ଘର୍ ପହଞ୍ଚି ଗଲି ଆଉ ଘରେ ଫେର୍ କାଣା ବ୍ରେଡ୍ ଫ୍ରେଡ୍, ଚନା ଫନା, ଅଣ୍ଡା ଫଣ୍ଡା, ସିଝା ଆଲୁ ଫାଲୁ ଖାଇ ପାରବ। ତ ମନ ତ ସରିଯାଇଛେ ଆଲୁ ଫାଲୁ, ଅଣ୍ଡା ଫଣ୍ଡା, ତ ମୁଇଁ କିଛି ଏନ୍ତା ଖାଇ ନାଇଁ ପାରବାର୍। ତ ବାସି ଫାସି ଟିକେ ମୁଇଁ ଖାଇବି, ଗାଧା ଫାଧା କରବି ଆଉ ମସ୍ତ କାମ୍ ଲାଗି ବାହାରବି। କାଏଁ ଯେ କି ଭାଇ, କାମ୍ କରବାର୍ ବି ଜରୁରୀ ଏ, ସବୁଆଡ଼େ ଦେଖବାର୍ ପଡ଼୍ସି। କାଏଁ ଯେ କି ଖାଲି ଜିମ୍ ଗଲେ ନି ହୁଏ, କାଏଁ ଯେ କି କାମ୍ ବି କରବାର୍ ପଡ଼୍ସି। କାମ୍ ନାଇଁ ଗଲେ କେନ୍ତା କରି ଜିମ୍ ର ଫିଜ୍ ଭରି ପାରବ, ସବୁ କିଛି ଖ୍ୱାହିଶ୍ ପୁରା କରି ପାରବ? ସେଥିର୍ଲାଗି ଏଟା ତ ଖାଲି ମେହନତ୍ କରବାର୍ ଟାଇମ୍ ଏ। ମେହନତ୍ କର୍ମା, ତାପରେ ଯାଇକରି ଯେଟା ଭାବିଛୁଁ ସେଟା ସବୁ କିଛି ଲାଇଫରେ ମିଲବା। ତ ଚାଲ, ଆମେ ଦୁଇ ଭାଇ ଏଟା ବାହାରି ଗନୁ ଦୁକାନ୍ ଯିବାର୍ ଲାଗି। ଆଉ ଦୁକାନ୍ ଯାଇକରି ଦେଖୁଛେଁ କାଣା କେନ୍ତା କରସୁଁ ଆମେ କାମ୍। ତ ଫାଇନାଲି ଗାଇସ୍, ଆମେ କାମ୍ ପହଞ୍ଚି ଗଲୁ। ଆଉ ଏଇଟା ଯେନ୍ ପଛଆଡ଼େ ଟ୍ରସ୍ ମାନେ ଦିଶୁଛେ, ଯେନ୍ଟା ଟେଣ୍ଟ ଫେଣ୍ଟ ରେ ଲାଗ୍ସି, ଏଟା ମାନେ ସବୁ କଲର୍ କରାହେବା। କାଏଁ ଯେ କଲର୍ କର୍ମୁ ଆମେ। ତ ଚାଲ, ଆରାମସେ କଲର୍ ଫଲର୍ ମାରମୁ ଆଉ ସରାମୁ। ଆଉ ଏଟା ସବୁ ସରାବାର ଅଛେ, ଆରୁ କଲର୍ ଫଲର୍ ମାରୁଛୁଁ ନା ଅଲରେଡି। କାଏଁ ଯେ କି ସିଜନ୍ ନି ନା, ତ ଏଛେନ୍ ସବୁ ଏଇ କାମ୍ କରବାକେ ପଡୁଛେ। ତ ଚାଲ, ମାରି ମୁରା ଏଟା ସବୁ ରଖିଛୁ, ମାରି କରି ଦେଖି ପାରୁଥିବ। ଆଉ ଇନେ ଅଧା ଏଟା ମାରୁଛୁଁ, ଏଛେନ୍ ମାରଲାଟା ଆମେ ରଖିଛୁଁ। ତ ଆମର କାମ୍ ଖାଲି ଏତ୍କି ଅଛେ ଏଟା ଅଫ୍ ସିଜନ୍ ରେ। ତ ଚାଲ, ଆଜିର୍ ଲାଗି ଭିଡିଓ ଏତ୍କି। ନେକ୍ସଟ ମିଲମା ଆଉ ଗୁଟେ ଭିଡିଓରେ। ଜୁହାର, ଜୟ ମା ସମଲେଇ। ଯଦି ଭିଡିଓ ଭଲ୍ ଲାଗଲା ତ ଲାଇକ୍, କମେଣ୍ଟ, ସେୟାର ଟିକେ କରିଦେବ।